ସାଙ୍ଗମାନେ, କେନ୍ତା ଅଛନ୍? ମୁଇଁ ବି ସବୁ ଭଲ୍ ଅଛେଁ। ଆଉ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଶୁରୁ ହଉଛେ, ମାନେ ଷ୍ଟାର୍ଟ ହଉଛେ ମୋର୍ ମାମୁଁ ଗାଁରୁ। ଆଉ ମାମୁଁ ଘରକେ ଆସିଛେଁ, ବହୁତ ଖୁସି ତ ଲାଗ୍ବା। ତ ଚାଲୁନ୍, ଭିଡ଼ିଓକେ ଇନୁ ଷ୍ଟାର୍ଟ କର୍ମା। ତ ସାଙ୍ଗମାନେ, ଦେଖିପାରୁଥିବ ପଛାଡ଼େ ଅଛନ୍ ଆଇ, ଆଉ ସକାଲୁ ସକାଲୁ ଚା ବନେଇ ଦଉଛନ୍। ପାଖେ ଅଛନ୍ ତ ଛୁଆମାନେ ରୋଡୁଛନ୍। ତ ଏବେ ଆମେ ଚେକ୍ କରୁଥିଲୁ କ୍ୟାମେରା କ୍ୱାଲିଟି କେନ୍ତା ଆସୁଛେ। ମୁଇଁ ବ୍ରଶ୍ ନାଇଁ ଆନି ବୋଇଲେ ଆନି ଦେଇ ଯାଇଛନ୍ ଆଇ ମୋର୍ ଲାଗି ବ୍ରଶ୍। ଦେଖିପାରୁଥିବେ, ଏଲି ବି ଅଛେ ହେନେ। ଆଉ ବାହାରର୍ ଲୁକ୍ ଟାଟା। ତ ଦିଦି ବନେଇଥିଲେ ଚା, ଆଉ ମାଉସୀ ଏବେ ରୁଟି ବନେଇଦେଲେ, ତ ଖାଉଛେଁ ଏବେକା, ଦେଖିପାରୁଥିବେ। ତ ଦିଦି ଏଲିକେ ବାହାରକେ ନଉଛନ୍। ତ ଇଟା ଗୁଟେ ମର୍ଣ୍ଣିଂ ବ୍ଲଗ୍ ଥିଲା। ବ୍ରେକଫାଷ୍ଟ କରିକିରି ଆସ୍ଲିନ, ଆଉ ଦେଖିପାରୁଛନ୍ ଉଡ଼ି ଉଡ଼ାକିରି ବସିଛେଁ ବାହାରେ। ଯେନ୍ ଥଣ୍ଡା, ଯିବାର ମନ୍ ନାଇଁ ଲାଗ୍ବାର୍। ତ ବହୁତ ଜଲ୍ଦି ମିଲ୍ମା ଗୁଟେ ବଢ଼ିଆ ବ୍ଲଗ୍ରେ। ତ ଆଶା କରୁଛେଁ ସମସ୍ତେ ବଢ଼ିଆ ଥିବେ। ଧନ୍ୟବାଦ।